ଆପଣମାନକେ ବହୁତ ଦିନର ୱେଟିଂ ପରେ ଗୁଟେ ବଢ଼ିଆ ମୋବାଇଲଟେ ଦେଖଉଛେଁ। ଅଲରେଡ଼ି ସେ ମୋବାଇଲଟା ଆମର୍ ପାଖେ ଷ୍ଟକ୍ ଆସିଗଲାନ। ଆଉ ଇଟା 25 ତାରିଖରୁ ଆମେ ସେଲ୍ ଷ୍ଟାର୍ଟ କରବାର୍ ଲାଗି ଚାହୁଁଛୁଁ, ଯେନ୍ଟାକି ଆପଣମାନେ ଇତାର ପ୍ରି ବୁକିଂ କରିପାରବେ। ଇଟା ସେ ମଡ଼େଲ୍ ଏ ଯେନ୍ଟାକି ଭିଭୋ ବନେଇଛେ, ଆଉ ତାର୍ ନାଁ ରଖିଛେ ଭିଭୋର V70। ଆଉ ଦେଖୁନ୍, ମୋବାଇଲଟା କେନ୍ତା ଡିଟେଲ୍ସ ଦିଶୁଛେ, ମୁଇଁ ଆପଣକେ କ୍ଲୋଜଅପ୍ଲି ଦେଖେଇ ଦଉଛେ ଏଇ ମୋବାଇଲଟା। ଆଉ ଯେ ମୋବାଇଲଟା ତ ଏତ୍କି ଫିଚର୍ସ ଅଛେ, ସେ ସେମ୍ ଜାଇସ୍ ଲେନ୍ସରେ ବନେଇଛେ। ଆଉ ଯେ ପଛାଡ଼ର ଡିଜାଇନ୍ ବି କିଛି ଅଲଗା ଦିଶୁଛେ। ଆଉ ଆପଣମାନେ ଯଦି ଇତାର ଲାଗି ନେବାର୍ ଲାଗି ଚାହୁଁଛନ୍, ଫାଇନାନ୍ସ ଫେସିଲିଟି ବି ଆଭେଲେବୁଲ୍ ଅଛେ। ଆଉ ଯେ ପ୍ରାଇସ୍ ଲିଷ୍ଟ ମୁଇଁ ଆପଣକେ ଦେଇ ଦଉଛେ, ମେନସନ୍ କରି ଦଉଛେ, ଆପଣ ଇ ପ୍ରାଇସ୍ରେ ଇଟା ନେଇପାରବେ। ପ୍ଲସ୍ ଯଦି ଆପଣମାନେ ଯଦି ବୁକିଂ କରୁଛନ୍ ଆମର୍ ଠାନେ, ପ୍ରି ବୁକିଂ କରବାକେ ପଡ଼ବା, ଯେହେତୁ 25 ତାରିଖ ଆସବା, ଯେନ୍ ମାନେ ବୁକିଂ କରିଥିବେ ସେ କଷ୍ଟମର ମାନକେ ଆମେ ଡାକିକିରି ଦେଇପାରମୁ। ଫିଚର୍ସ ତ ଏନ୍ତା ଅଛେ, 1 ମିନିଟ୍ ଭିଡ଼ିଓରେ କହି ନି ହୁଏ। ଆପଣମାନକେ ସଦାବେଲେ କହେସିଁ, ଆପଣ ଆସିକିରି ଆମର୍ ଏଠାନେ ଦେଖୁନ୍, ଟଚ୍ କରୁନ୍, ଫିଲ୍ କରୁନ୍। ଆମର୍ ଏଠାନେ ଲାଇଭ୍ ଡେମୋ କମ୍ପାନୀ ଦେଇଛେ ଆଭେଲେବୁଲ୍, ଆପଣମାନେ ଦେଖିପାରବେ, ଏସବୁ ଜିନିଷ୍ ଚଲେଇ ପାରବେ। ଆଉ ଯେ କ୍ୟାମେରା କ୍ୱାଲିଟି ତ ଏତ୍କି ବଢ଼ିଆ ଦେଇଛେ ଇତାର, ଆପଣ ଥରେ ଆସୁନ୍, ଥରେ ଏକ୍ସପ୍ଲୋର କରି ସାରଲା ପରେ ଯାଇକିରି ଜାନିପାରବେ ଯେ ଇତାର ଆକ୍ଚୁଆଲି କ୍ୟାମେରା କ୍ୱାଲିଟି କାଣା ଦେଇଛେ ଯେ। କ୍ୟାମେରା ତ ପୁରା ନେକ୍ସଟ ଲେଭେଲରେ ଅଛେ। ଆପଣମାନେ ଦେଖୁନ୍, ଟିକେ କ୍ଲୋଜଅପ୍ କରି ଦଉଛେ। ଆଉ ଯେ ଇଠାନେ ଓରିଜିନ୍ 16 ଯେନ୍ଟାକି ଉପରେ ମେନସନ୍ କରୁଛେ, ଡାଇରେକ୍ଟ ଓରିଜିନ୍ OS ଇଠାନେ ଦେଇଦେଲା। ଆଉ ଯେ ଫୋନ୍ ତ ଏନ୍ତା ବନେଇଛେ, ଆପଣ ଥରେ ଭିଜିଟ୍ କରୁନ୍ ଶ୍ରୀ ଗଣେଶ ମୋବାଇଲକେ, ଜାନିପାରବେ। ଆଉ ଇଟା ପ୍ରି ବୁକିଂ କରିନୁନ୍। ଆମର୍ ନର୍ମାଲି ତ ଆପଣମାନେ ଗିଫ୍ଟ ତ ଯେକୌଣସି ମୋବାଇଲରେ ପାଇବେ, ଇଠାନେ ତ ଆର୍ କହେବାକେ ନି ପଡ଼େ, ଆପଣଙ୍କର ଲାଗି ସ୍ପେଶାଲ ଗିଫ୍ଟ ରଖା ଏକା ହେଇଛେ। ବାକି ଯଦି ଆପଣ ଇଟା ପ୍ରି ବୁକିଂ କରୁଛନ୍, ଆଏଜ୍ ଠାନୁ କରୁନ୍, ଯେନ୍ଟାକି ଆପଣକେ ଫାର୍ଷ୍ଟ ସେଲ୍ରେ ଫାର୍ଷ୍ଟ ଦିନେ ଡାକିକିରି ଆପଣମାନକେ ଦେମୁ। 25 ତାରିଖ ଯେନ୍ଟା ଆମେ ସେଲ୍ ଷ୍ଟାର୍ଟ କରବାର୍ ଲାଗି ଯାଉଛୁଁ, ଆମର୍ ପାସେ ଇ ମଡ଼େଲଟା ବୁକିଂ ଲାଗି ଆଭେଲେବୁଲ୍ ହେଇଗଲାନ। ଲାଇଭ୍ ଡେମୋ ଆପଣ ଦେଖିକିରି ଆସିକିରି ଚେକ୍ କରିକି ନେଇପାରବେ। ଭିଜିଟ୍ କରୁନ୍ ଶ୍ରୀ ଗଣେଶ ମୋବାଇଲ ଆଉ ଶ୍ରୀ ଗଣେଶ ମୋବାଇଲ ପ୍ରିମିୟମ୍, ଇ ଦୁଇ ସପ୍ରେ ଆମର୍ ଇଟା ପ୍ରି ବୁକିଂ ହେବା। ଆପଣମାନେ ଆମର୍ ଠାନୁ ନେଇପାରବେ ଇ ମଡ଼େଲ୍।